ଆର୍ ଦୁତି ଗାଁ ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଚୁଟ ବାଲା ନାଇଁ ବୁଝଛେ, ଦେଖୁଛେ ରେ ଆଉ। ମାମୁଁ, ଇତାକୁ ଇଶାରାରେ କହିଲେ ନାଇଁ ବୁଝନ୍, ଡାଇରେକ୍ଟ କହିଲେ ବୁଝବେ। ଆଇ ଖାଇ, ବୁଢ଼ା ମତେ ମଜା, ମୋର ବି ଏକ ବାର। ଏଡ଼େ ବଡ଼ ସଂସାରେ ପାଞ୍ଚ ପାଞ୍ଚଟା ପତି, ପାଞ୍ଚ ପାଞ୍ଚଟା ଘଇତା କରିଛନ୍, ହେଲେ ବି ସତରେ ଅଛେ। କିଏ ଯେ କହେବ ନା, ତଣ୍ଟି ଚିପି ଭାଇ ଖାଇ। କେନ୍ତା କରି ତୋର ଘଇତା ତୋତେ ରଖିଛେ ଯେ ମୁଇଁ ଧନ୍ୟବାଦ ଦଉଛେ ବହୁକେ। କାଁ ମା ପର କରୁଛେ। ଦେଖୁଛୁ କେନ୍ତା ନାଇଁ ହେଲା କଥା କହୁଛେ। କାଁ ବଏଲା ଯେ? ଏତେ ଏତେ ବରଷ ଖଟନି ନ ମୁଇଁ, ମୋର ଘଇତାକେ କେଭେ ତେଲ ହାତେ ଦେବା ନାଇଁ ରେ ଆଉ। ମତେ ହେ ବୋଲଛେ କି, ମୋର ଗୁଡ଼ ହାତ କା ରଗଡ଼ି ଦେବୁ ଆ ବୋଲଛେ। ତୋତେ ଗୁଡ଼ ହାତ ରଗଡ଼େ କଲା ଗୋ। ମତେ କାଁ ବଏଲା ଗୋ? ଆକ୍ଚୁଆଲି ଭରି ହେଲା ନ ଇଏ। କାଁ ବଏଲା? ଭରିଟା। କାଁ ବଏଲା ସେ? ତୋତେ ହେଟା ମୋର ଦୁଃଖର କଥା ଟିକେ କହିଦେବୁ। ଏ ହେ, ଇ ଦୁଃଖର ବିଷୟ। ହଁ। ହେନ୍ତା ହେଲେ, ଆ, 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 ଆ। ଦେଖୁଛୁ କାଁ? ପରକୁତିଆ କଥା ବଏଲେ ଠିକ୍ ଜାନିଛେ। ଚାଲ୍, ଢିଲି ଚୁକା। ହଁ, ଚାଲ୍, ଆଦେ ପଲେଇ ଆଲେ ନ। ଦେଖୁଛୁ? ହେନ୍ତା ନାଇଁ, ମୋର ମକର ଘରକେ ଘା, ମୋର ସାଙ୍ଗେ ଯିମା ଚାଲ୍। ତୋତେ କଙ୍କର ଗୁଡ଼ା ତୁ ମଗେଇ ଦେମି। କଙ୍କର? ହଏ। ଆର୍ କଙ୍କର କୁକରା ନାଇଁ ଖାଇବାର ନ, ଆମର ମାଷ୍ଟରକେ ଦେଖୁଛ କି ନାଇଁ? କାଁ ହେଲା ଯେ? କଙ୍କର ଖାଇ ଖାଇକେ ଦାଢ଼ି ପତେଇ ଦେଲେ ନ। ଏ ମା, ହେନ୍ତା ନାଇଁ ମାମୁଁ ଗା, ଆଗ କେନ୍ତା କରି ଯିମି ରାଧାରପୁର, ଆଗ କେନ୍ତା କରି ଯିମି ରାଧାରପୁର, ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। ତମର କାକା ଠାନୁ ବଲ ଗୋ ମାତୃ। ଦେଖୁଛୁ କାଁ, ମତେ କାକି ବଲସି। ଆଗ ଦାଦା କେନ୍ ପଟୁ ଯିମି ରାସ୍ତା ଟିକେ ବତେଇ ଦେ ତ, କାହାକେ କଥା ପଦେ କହି ନାଇଁ ହେବା। ହଁ। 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 ଏ ମା, ଦେଖୁଛୁ କେ, ରାସ୍ତାଟେ ପଚରା ବୋଇଲେ ପାଉଚ ପିଇବୁ ଆର୍ ଯିବୁନି ସାର୍ ସୁରା ବୋଲୁଛେ। ତମେ ଯଦି ମାଝି ମାନେ ପାଉଚ ମାନେ ପିଇବ ବୋଲେ ଆମେ ମୁନୁଷ ମାନେ ଛାଡ଼ି ବସିମୁ। ତମେ ହାଡ଼ି ସରେଇ ଧରି ପାରବ? ହାଡ଼ି ସରେଇ ଧରମୁ ବୋଲଛ? ହଏ, ହାଡ଼ି ସରେଇ। ଏ ମା ଗୋ, ହେନ୍ତା ନି ମାମୁଁ ଗୋ, ଆଗ କେନ୍ତା କରି ଯିମି ରାଧାରପୁର, ହେ କେନ୍ତା କରି ଯିମି ରାଧାରପୁର, ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। ଏ ଲାଗୁଅଛେ ମତେ ଡର ଡର, ଲାଗୁଅଛେ ମତେ ଡର ଡର, ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। ମାମୁଁ ଗୋ, ଆଗ ଗୋପେ ଜାନିଛନ୍ ଦୁତିକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଇ ଗୋପେ ଜାନିଛନ୍ ଦୁତିକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଇଜ୍ଜତ ମହତ ପଲେଇ ଯିବା ମୋର, ଇଜ୍ଜତ ମହତ ପଲେଇ ଯିବା ମୋର, ଏ ଗୋ ମାମୁଁ ମୋର ଗୋ ମାମୁଁ ମୋର। ମାମୁଁ ଗୋ, ହେତି ଲାଗି କଥାଟା କହେସନ୍, ଯାର ବୁଆ ଯେନ୍ତା ତାର ପୁ ବି ହଉଛେ ହେନ୍ତା। ହେ କୃଷ୍ଣଚନ୍ଦ୍ର ଭଗବାନ ତ ତାର ବୁଆ ମା ହେନ୍ତା କହେ, ପିଲା କାଁ ଜାନବା ମାଇନ୍ ଧାଇନ୍। କେଥି ଲାଗି କହୁଛେ ଜାନିଛୁ? କାଥି ଲାଗି? ଆଗୋ ରାଧା ମାଇ ଅଟେ ତାର ସେବା ମର୍ମ କର ମା, ସେବା ମର୍ମ କର। ଇ ରାଧା ମାଇ ଅଟେ ତାର ସେବା ମର୍ମ କର ମା, ସେବା ମର୍ମ କର। ଉଗ୍ରସେନ କରାଇ ବିଚାର, ଉଗ୍ରସେନ କରାଇ ବିଚାର, ହେ ଗୋ ମାମୁଁ ମୋର ଗୋ ମାମୁଁ ମୋର। ଦେଖ ତ ମାମୁଁ, ଛୁଆ ସାରି ମିତାନ ଦିଶଛୁ କି ନି ଯେ? ପୁରା ଏକା ଦିଶଛୁ। ଆଗ କେନ୍ତା ଦିଶୁଛୁ? ମୁଇଁ ବିହା ହେଲେ ତ। ଆଗ କାହାକେ ବଡ଼ କାହାକେ ସାନ ବୋଲବେ ବସି। ନାଇଁ, ନାଇଁ, ମୁଇଁ ବିହା। ଆଗ ସେଲଫିଟେ ହଉ ଗୋ। ଆମର କ୍ୟାମେରା ବାଲି ଅଛନ୍, ସେଲଫିଟେ ବି ନାଇଁ। ହେନ୍ତା ରେ ମାମୁଁ ଗୋ। ଆଗୋ ତେହୁଁ ଦୂତୀକେ ସତରେ ଚାଲିଲେ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଦେଖି ରାଧିକା ଚଞ୍ଚଳ, ଆର୍ ପଚାରନ୍ତି ରାଇ ଲୋ, ମୋକର କି କାରଣ ସଖୀ? ଆର୍ ପଚାରନ୍ତି ରାଇ, କି କାରଣ ସଖୀ ସଜନୀ ଲୋ? ମକର ବିଜେ କଲ ମୋର ପୁର। ମକର ଲୋ। କେଭେ ନାଇଁ କି କାଲେ ନାଇଁ, ଆଜି କେନ୍ତା କରି ସୁର କଲା ରାଇ ଲୋ ବୋଲୁଛେ। ଏ ମା, ମୁଇଁ କାହିଁ ଯାଏସି ରେ ମା? ଆଇଲ ତ ଆର୍ କେନ୍ ଆଡ଼େ ଯିବ? କାହିଁ ଆଇଛେ ତମେ ନାଇଁ ଜାନବା? ନାଇଁ, ନାଇଁ। ଏ, ତମର ନି ପରା କେନ୍ତା କେନ୍ତା ହେଇଛନ୍? କେନ୍ତା କେନ୍ତା ବଏଲେ? ଦି ପାପରେ ନସିଛେ। ଭଲ୍ ହେଲେ ନ। ହେଟା ତ ସୁର ପାନୁ ଯେନ୍ତା, ତେତେ ଲେମ୍ବୁ, ଲାଚାର, ଚଟନି ଟିକେ ଧରିକିରି ଆଇଛୁ ଆମର ଗୁହାଲ ଧୁମାର ସାଙ୍ଗେ। କାଁ କରବା ଲାଗି ଲୋ? ଚଟବା ଲାଗି। କାଁ ହେବା ଯେ? ଟୁଣ୍ ମୁଣ୍ ପରଛା ଲାଗବା। ଆର୍ କେନ୍ତା ଲାଗବା? ଲାଗବା। କାଲ ମୁହାଁ, ମୁଇଁ ତ କହିନି ନା ଟୁଣ୍ ମୁଣ୍ ପରଛା ଲାଗବା ବୋଲିକିରି। ହଁ। ତୁମେ ଫେର କହୁଥିଲ ଯେ ଚରୁଛେ। ଛୋଟା ଟିକେ ଟର୍ ନାଇଁ କରେ। ଖାଲି ମାଇକିନା ଟୁକେଲ ମାନଙ୍କର କଥା ହେବା ଲାଗିଲା ମରି ଯାଏସୁ ତୁଇ ଗୋ। ଛାଡ଼ ଲୋ, ଇତାକର କଥା ନାଇଁ ଧରବ ଭାଇ। ହେନ୍ତାଟା ଆଗ ଫିକି ହେସନ୍। ସତେ କାଏଁ? ହଏ। ହେଲେ ମକର ଲୋ। କେଣେ? ଆର୍ ସରାବନ ଝରିଆଥି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। ହେକେ, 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 ହେକେ। କାଣା ନା ଏଟା? ଆଗ ହେନ୍ତା କରି ବଜଉଥିଲେ, ଆଜି କେନ୍ତା କରି ବଜାବେ ଯେ ମୁଇଁ କହି ନାଇଁ ପାରେ। ଏଟା ଆଗ ଶାନ୍ତି ହେଇଥିନି ଯେ, ଶାନ୍ତି ହେଇଥିନି ଯେ ହେନ୍ତା ବଜଉଥିନି। ଓ, କେନ୍ତା କରି ବଜଉଥିଲ, ଏ? ଓଏ, ହେକେ, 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 ହେକେ ବୋଲୁଥିଲା। ବଡ଼ ହେଲେ ନା ଗୋ। ଏ, ଯୁଡ଼େ ଛୁଆର ବୁଆ ଯେନ୍ ଦିନୁ ହେନି। ଜାନୁଛେ, ଜାନୁଛେ। ଏ, ହେତି ଲାଗି ଘର ସଂସାର କରିଛେ। ସତେ କେଁ? ହଏ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ଛି! ଯାର ଇଜ୍ଜତ ମହତ କିଛି ନାଇଁ ଥିସି, ଏନ୍ତା ମିତା ମୈତ୍ର ଘରକେ ଆସିକିରି ହାଫସି କେଚଡ଼େ ହେ ମୋର୍ ସରେ କାଲମୁହାଁ, ତତେ ହେଟା ବନେ ବଲବେ? ନାଇଁ, ନାଇଁ, ତତେ ବନେ ବଲବେ ଗୋ। ମତେ କେନ୍ତା କରି ବନେ ନାଇଁ ବଲତେ? ଏକଲା ଏକଲା କେନ୍ତା କେ ତତେ ଢୁକେଇ ଦେଇଛନ୍ ଭିତରେ? ଏ ହେ, ଘର ଭିତରେ ବସିକିରି ଦୁଇ ପଦ କଥା ହେଇଥିନା ଯେ ଇତା ନାଡ଼ିଟା ଛାଡ଼ି ଯାଉଛେ। ଆର୍ ମତେ ଏକା ଢୁକେଇଥିଲେ କେନ୍ତା ହେଇଥା? ହେ, ଏରା ପିଲାଟେ ତନେ କାଁ ବୋଲି କଥା ହେବେ ସେଟା? ମୋର୍ ମୁନଷ ନାଇଁନ ଆର୍ ତମକୁ କେନ୍ତା କରି ଢୁକାମି ଗୋ ପିଲା? ଛାଡ଼ ଲୋ, ଇତାକର କଥା ନାଇଁ। ମୋର୍ ମାଝି ଯେନ୍ ନାଇଁ ଥିସି, ମୁଇଁ ତମକୁ ବଲେ କେନ୍ତା ଢୁକା? ଓଏ, ମାଇକିନା ଟୁକେଲଟେ ଆଇଛେ ବସୁ ଆର୍ ଭଟ୍ଟା କାଁ କରି ଥିବା ବସୁ ଆର୍ ଘର ଭିତରେ ବସେଇ ଥିସୁ। ତାପରେ ତତେ ବି ସମାନ ଭାବତେ କାଁ? ବାହୁ, ମୁଇଁ କାଁ କରମି ଭାଇ? ହେଥିଲାଗି କହୁଛେ, ଆର୍ ଶ୍ରାବଣ ଝରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। ଶ୍ରାବଣ ଝରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଛ ବାସନା ତେଲ ମାରୁଛେ କଣ କର ଲୋ ମକର, ମକର, ମକର ମୋର ବୋଲ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ମାମା, ମକର ଘର କାହିଁ ଆଇଛନ୍, କାଣା କରଛନ୍, କାଣା ଅସୁବିଧା ହେଲା ଏତ୍କି ରାତି ବଲି କରି, ତାକର ମନଟା ଘାରି ହେଇଯାଉଥିବା କାଁ ବୋଲୁଛେଁ। ନାଇଁ, ନାଇଁ, କଲା। ହଁ, ତୁଇ ସେ କଥା ନାଇଁ କହେବୁ, ମୁଇଁ କହେମି, ତୁଇ କହେଲେ ବିଶ୍ୱାସ ନାଇଁ କର। ହେନ୍ତା ନାଇଁ ସେ। ହେଁ? ଆର୍ ଲାଲ ଜର ସିନ୍ଦୁର ଟିକା ମୁକେ ଯାଏ ମାନି। ହଏ, ହଏ। ଫିରେ ଆଉ କରିଛ ଟଲିଆକୁ ଏବେ କରିଛ ବେନି। ଆର୍ ଲାଲ ଜର ସିନ୍ଦୁର ଟିକା ମୁକେ ଯାଏ ମାନି। ଏ ମା ଗୋ। ଆରେ କରିଥିଲ ଟଲିଆକୁ ଏବେ କରିଛ ବେନି। ଆର୍ ବୟସ ତୁମର ହେଇଥିବା 16 କି 17 ଲୋ, ମକର, ମକର, ମକର ମୋର ବୋଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ଗୁଟେ କଥା ଲୋ ମକର। ଆର୍ ଦିହିକେ ଜାନି ଟାନି ଟାନି 12 ଗାତର ଶାଢ଼ୀ। ଆର୍ ପିନ୍ଧେଇଛ କହିଲେ ଧୁତି ନାଇଁ ଦିଶୁଛେ ରେଡ଼ି। ଆର୍ ଦିହିକେ ଜାନି ଟାନି ଟାନି 12 ଗାତର ଶାଢ଼ୀ। ଆର୍ ପିନ୍ଧେଇଛ ଏ ମକର ନାଇଁ ଦିଶୁଛେ ରେଡ଼ି। ଆର୍ କେଭେ ରାଇଗଲା ତୁମର ଲଗର ଛପର ଲୋ ମକର, ମକର, ମକର ମୋର ବୋଲ। ଆର୍ କେଭେ ରାଇଗଲା ତୁମର ଲଗର ଛପର ଲୋ ମକର, ମକର, ମକର ମୋର ବୋଲ। ହଏ, ହଏ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲା ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ଲୋ। ଉଆ, ଉଆ। ଯାହା ହେଲାନ ହେଲାନ। ଆର୍ କାଁ ହେଲା ଆଇଛ ଯେ? ମତେ ଆର୍ ଗୁପା ଗୁଲା ନାଇଁ କହ ଲୋ ଭାଇ, ଆର୍ ଖୁଲି ଖୁଲା କରି କହ। ନାଇଁ ଖିଜବା ବରା କହେମି ଭାଇ। ହଁ, କହ ଲୋ। ସତ ନାଇଁ ଖିଜତ? କହ ବଇଲି। ଆର୍ ଦୁତି ଗାଁ ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। କହ, କହ। ହେଲେ ମତେ ବେଶିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ଆଜି ମତେ ବେଶିଛନ୍ତି ନନ୍ଦ ନନ୍ଦନ। ହଁ। ଆର୍ ତୁମର ଠାରେ ତାକର ବଲିଛି ମନ, ସେ ତ ପୁରୁଷ ଭ୍ରମର। ଆରେ, ଆଇ ଖାଇ, ବୁଢ଼ା ମତେ ମଜା, ମୋର ବି ଏକବାର। ବୁଝଲ କି ନାଇଁ? ନାଇଁ ବୁଝା, ଆମେ ଏନ୍ତା କଥାବାର୍ତ୍ତା ମାନେ। ଏ ମା, ଏତେ ଲୋକ ବାକ ବୁଝି ପାରଛ ନା ରେ? ଇ ବହୁ ନାଇଁ ବୁଝୁଛେ। କହ, ବୁଝୁତ ନାଇଁ ଯେ। ଉଲୁ ଲୁ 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 ଲୁ, ଚୁଟ ମାରେ ନାଇଁ ବୁଝୁଛେ, ଦେଖୁଛେ ରେ ଆଉ। ମାମୁ, ଇତାକୁ ଇଶାରାରେ କହିଲେ ନାଇଁ ବୁଝନ୍, ଡାଇରେକ୍ଟ କହିଲେ ବୁଝବେ। ଆଜି ଶ୍ରୀହରିର ସାଙ୍ଗେ ବିହାରୀ ବୁରଙ୍ଗେ ମା କର ଲୋ ମକର। ଆଜି ଶ୍ରୀହରିର ସାଙ୍ଗେ ବିହାରୀ ବୁରଙ୍ଗେ ମା କର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ହରେ ବହୁତ୍ରୀ, ଏ ମା ରାଧିକା ବଇଲେ ବାଇକି ଗେଲୁ, ଏ ଭାଙ୍ଗ କାହିଁ ଶିଖିଲୁ? ଏ ମା ରାଧିକା ବଇଲେ ବାଇକି ଗେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ହଁ ଭାଇ। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ବଣଜା। ସେ ଶ୍ରୀକୃଷ୍ଣ ଅଟନ୍ତି ଭଣଜା। ଆର୍ ତାଙ୍କ ନାମେ କ ଗୁଣ ପାଇଲ, ଯାରେ ନ କୁହା ହୁଏ ବାଣୀ। ଏ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିର ଯାଇ ଖଣିଲ ମକର। ମୋର ଗାଁ ଭଞ୍ଜାହାରୀ। ଭଞ୍ଜାହାରୀ କଥା ଶୁନଲୁ କନ ନା ଝୁମରୁଛୁ ରାତେ ଲାଗି। ସତେ ଝୁମରା ମାଡ଼ି ଆଉଛେ, କେତେ କାଁ କରବୁ ହେଲେ। ହେତି ଲାଗି ଗୋ ମା ତରା ତରା ନାଇଁ ବସବ ଗୋ। ହେଲେ, ହେଟା କାଁ ତୁମର ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା। ଏ ମା, ହେଟା କାଁ ତୁମର ହକ୍ ଭଞ୍ଜା? ହଁ ଲୋ। ହେତି ଲାଗି ତ କଥାରେ କହେସନ୍। କାଁ ବୋଲସନ୍? ଶହେ ବାମର ଖୁଆବୁ ଯାହା। ହଁ। ଆର୍ ଗୁଟେ ଭଞ୍ଜା ବଛରାର ଗୁੜ ଧୁଇକରି ପାନ୍ ପିଇବୁ ତାହା। ହଁ, କାଁ? ଦେଖୁଛ ଗୋ, ଦେଖୁଛ, ଇ ବାଉଟ୍ରି କାଁ ହେସି ଯେ, କାଁ ହେସି ଯେ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୋଗ ଦୁଃଖ କରସି। ଆର୍ କାଁ ହେସି? ନାଇଁ ଜୁଟଲାଟା ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହଉଥିଲେ ଛୁଆ ପିଲା ହେସି। ଦେଖୁଛ ଗୋ, ଏ ଭଞ୍ଜା ବଛରା ମାନଙ୍କର୍ ନୁ ବୋଲି ଛୁଆ ପିଲା ହେସି। ମାରିଦେଲା ମା ଗୋ, ଭାଇ ଗୋ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାଲା କୁଡ଼ାଲା ବି ଅଟେ ନାଇଁ, ଦାନା ଧରା ନାଇଁ ଦିଏ। ଯାହା ବି କମାବୁ ଭୁର ଭୁର, ଭୁର ଭୁର, ଭୁର ଭୁର ଉଡ଼ି ଯିବା। କେନ୍ତା ନାଇଁ ରହବାରେ, ରାତକ 7-7 ହଜାର, 8-8 ହଜାର ବୋଲୁଥିବୁ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନାଇଁ ହେଲା ତରଫ ଜୁଟସି, ଆକାଶ ତୁରା ଛିଡ଼ସି, ଆର୍ ହେନଟା ହେନ ଥିଦେଲେ ଟପ୍, ହେନଟା ହେନ ଥିଦେଲେ ଟପ୍, ହେନଟା ହେନ ଥିଦେଲେ ଟପ୍। ଆଗ ଯିବେ କା ସେ ବେଟି ଆନ ଖା। ଆନ, ଆନ ବହୁକେ, ଆନ, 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 ଆନ ଧରିଆ। ଆନୁଛେ ମୋର୍ ମକରକେ ଗୋ। ଏ କାଲମୁହାଁ, ତୁଇ ଇଟା କାଣା ନଉଛୁ? ତୋର ବୁଆର ଥୁତନା କେ? ଇଟା ମୋର୍ ମକର ଇଟା। ଇଟା ଦେଖୁଛୁ ସେ ଭୁଲା ଘର ଗୁରମଠିଆକେ ଧରିକି କାଲମୁହାଁ ଚଲଉଛେ। ମା ପର ମଠିଆ ଚୁର୍। ତତେ ଏଦେ ମଠିଆ ଚୁର୍ ବୋଲସି ଦେଇ ଗାଥି। ମିଠା ଲାଗ୍ସି ଯେ ହେତେ ଲାଗି ତ। ତୁଇ କାଣାକେ ନେଉଥିଲୁ ଇଟା? ଇଟା? ହଏ। ମୁଇଁ ଇଟା ସେ ତମର ମକର ଗାଁ ବୋଲୁଥିଲି। ଇ କଲର କେ ଦେଖିକି? କଲର ଦେଖୁଛି। ତୁଇ କଲର କେ ଦେଖବୁ କି ଥୁତନା କେ ଦେଖବୁ? ମୁଇଁ ଥୁତନା ନାଇଁ ଦେଖି ପାରଲି। ଛି, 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 ତୁଇ ତ ତଲ ଡୁଙ୍ଗୁଟା ଗୋ। ଏ ମକର, ଚାଲ ଯିବା, ଚାଲ। କାଇଁ ଯିମା ଲୋ? ହେ ପିଲା ଘରକେ। ନାଇଁ ଯିମା ଆମେ। ତମେ ଯଦି ନାଇଁ ଯିବା ନାଇଁ, ପୁଚକି ହେଇ ମରି ମୁଇଁ ବୋଲତା ହେ ପିଲା। ମରିଗଲେ ମରି ଯାଉନ ପଛେ ଆମେ ନାଇଁ ଯାଉଁ। ଆ ଦେଖ, ବିଷ ମହରା ଖାଇମି, ଆର୍ ଇଟା କେନ୍ ଗାଁ ଗୋ ଇଟା ମାମୁ? ହଏ, ସକମା, ସକମା, ଇ ସକମା ଥି ମରମି ବୋଲତା। କେନ୍ତା କରି ବିଷ ମହରା ଖାଇ କରି? ବିଷ ମହରା ଖାଇ। ପରେ ବହୁତ ବିଷ ମହରା ଖାଇଲେ, ହଁ। ଚୁଡ଼ାଡୁ ମୁଡ଼ା ମୁଡ଼ା ଦୁବଲା ଦୁବଲା ପେ ପଲବାରସି। ହେ, ଗାଡ଼ି ଥି ଚପେଇମି ହେଲେ ବି ମରମି ବୋଲତା। ଗାଡ଼ି ଥି ଚପେଇ ହେଲେ ପିସି ଦେଲା ବେଲେ ଦୁଇ ଚାର ହାତ ଲମି ପଡ଼ସନ୍। ଯେନ୍ତା ସେନ୍ତା କରି ହେଲେ ମରମି ବୋଲତା। ମରି ଜାନ କାଚନ ଖାଇ ଖାଇ। ଏ ବହୁ ଆତେ ଧର, ବହୁ ବୋଲସି ମକର ହେଲେ ବି। କାଣା ଇଟା? ଇଟା ଚିଠି ଦେଇଛନ୍ ବାବୁ ଇଟା। କାଣା ଦେଇଛନ୍? ଚିଠି, ଚିଠି। ଧର। ସେ ବାବୁ ଇଟା? ହଏ। କେନ୍ ବାବୁ? କେନ୍ ବାବୁ? ମା ଗୋ, ଡୁଙ୍ଗରିପାଲିର ଥାନା ବାବୁ। କେନ୍ ଥାନା ବାବୁ? ଆଇଁ, ଆଇଁ, ଆଇଁ। ଏ ଆଉ କେନ୍ ବାବୁ ବୋଲମି? ନାଇଁ ଜାନ। ଓହୋ, ହେ ଖପପୁରର। ଖ ନାଇଁ, ଗ ବ। ଓ, ଗ, ଗ, ଗ। ଗପପୁରର ବାବୁ। ହଁ। ଆଗ ଚାଲ ଯିମା, ଚାଲ। ଆର୍ କାଁ କରବୁ, ନାଇଁ ବଏଲେ, ବହୁତ ଲୋକ୍ ଯାଇଥିଲେ ହେଲେ ଅଗଣ୍ଡିର ଖାଇଥିତା ଗୋ। ଏଇ, ହେଟା ଏକଲା ପଡ଼ବ, କାହାକେ ଦେଖାବ ନାଇଁ, ପର୍ସନାଲ ମ୍ୟାଟର। ହଁ, ପଡୁଛେ। ଆଗ ଚାଲ ଯିମା, ଚାଲ। ତୁଇ ତ ଯେଡ଼େ ଖା ଚାଲୁଛୁ, ମୁଇଁ। ଚାଲ ତ ମୋର୍ ମକର ଘରକେ ଯିମା ବଏନି ଯେନ୍ତା, ମତେ ନିଦ ମାଡ଼ିଛେ, ଶୁଇଛେ ବୋଲୁଥିଲୁ। ଆର୍ ମୋର୍ ମକର ଘରୁ ଚାଲ ଯେନ୍ତା ବଲ୍ ଦେରି ଗଲୁ ନା ଉଠଲୁ ନ। ହେଁ? ନା ଖସ୍, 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 ଖସ୍ ପଲଉଛୁ। ବାଟେ ହାଟେ କେନେ ପିଇମି ଖାଇମି ବଏଲୁ, ଗାଡ଼ସୁଆକେ ଧରିକିରି କୁଟମି ନ। ହଏ, ଟଙ୍କା 30ଟା ପାଇଛେ ଯେ, ପଇସା ଲାଗିଲେ ମରି ଯାଇସି। ଆଗୋ, ତୁଇ ଇନେ ଟିକେ ଠିଆ ହେଇତା, ମୁଇଁ ଦେଖସି ଖାଲି ପଢୁଛେ କି ନାଇଁ ଯେ। ଏ ମକର, ପଢ। କେନ୍ ପଢ଼ମି? ହଁ, ଏଟା ପଢ଼, ପଢ଼, ପଢ଼। ଆଗ କାଁ ବୋଲମି? ହଁ, ପଢ଼। ଠିକ୍ ଅଛି? ହଁ, ପଢ଼, ପଢ଼, ପଢ଼ ଗା। ହଁ, ପଢ଼ ବୋଲ। ପଢ଼ମି ତ। କେନ୍ତା? ହଁ। ପଢ଼ବ ଭାଇ। ହଁ। ଆର୍ କାହାକେ କହେବ ନାଇଁ। କାଁଥି ଲାଗି କହ ତ, କାହାକେ ନାଇଁ କହେବ ବୋଲଛେ? ଏ ଦୂତୀ ଏଡ଼କି କା, ଏଡ଼କି ଗଣି ବୁଇଛେ, ଏନ୍ତା କାମ କରୁଛେ, ତାର ମୁଂଶ ଅଛେ, ତାର ସ୍ୱାମୀ ଅଛେ, ତାର କୁଟୁମ ବାଟୁମ ଅଛନ୍, ତାର ଘର ଦୁଆର ଅଛେ, ତାର ନାତି ଘଇତା ଅଛେ, ଇ ନାତି ଘଇତା ବସି, ତାର ମୁଂଶ ଘଇତା ଅଛେ ବୋଲେ ମତେ ବାର ନାମ ଦାଗ ଦେବେ। ପଢ଼, ପଢ଼। ପଢ଼ମି ତ? ହଁ। ହଁ। ପଢ଼ମି ତ? ହଁ। ଅଲଗା କାଣା ଲେଖି ଲୁଖା ଦେଇଛେ କାଁ ସେ ଗୋ ନାଥର ବୁଆ ଯେ, ମୁହଁ ଫେସ୍ କେନ୍ତା ଫୁସକୁନି, ଫେସ୍ କେନ୍ତା ଫୁସକୁନି କରୁଛେ। ଆଗୋ ହସୁଛେ କାଁ ଗୋ ମାଷ୍ଟର ମେଟା? ହଁ, ପଢୁଛେ, ପଢୁଛେ। ମାଇ କହିଲେ କାଣା ଆଜି ପଢୁଛେ? ଏ, ନାଇଁ ଚିହ୍ନଲ, ଦେଖ, ଉଠ ତୋର ଘା। ଏ, ନାଇଁ ଚିହ୍ନ, ଏ, ମୋର ମୁଡ ଖାଇବୁ ଚିହ୍ନୁ ବେଲେ। ଭାଇ, ଭାଇ, ଆଗ ମରନ ହରିଆ। କାଲମୁହାଁ, ଦେଖିଆ। ଇ ତୋରା ସେ ତୋରା ଢୁଣେଇ ନି ହେବୁ। ଏ, ତାକୁ ଠାନକେ ଯାଇଥିନି ଟିକେ। ମାରିଦେଲୁ ତ ଗୁଟେ ଟୁଣ ଗନ୍ଧୁଛେ ଯେ। ଆ ଦେଖ ତ, ସେଟା ଆନିକିରି ଧରେଇ ଦେନି ଯେନ୍ତା, ଇ ବହୁଟରେ ତ ତାର ମନକେ ନାଇଁ ଲାଗଲା, ଆମର ଦର ଫିରେଇ ଦେଇଥିତେ ନା ରେ ଆଉ। ଆ ଦେଖ ତ, ଚିରି ଦେଲା ସେଟା। ଚିରି ହେଇଗଲା। ହଏ, ଚିରି ହେଇଯାତା ତାର ସୁକେ। ଚିରି ଦେଲା। ଛି, ସାମାନ ନାଇଁ ଛାଡ଼ବୁ, ବିଲି ଯାଏସି ସାମାନ। କାଲମା ତୁଇ ହ୍ୟାଣ୍ଡେଲ ବି ଛାଡ଼ି ଦେବୁ, ତୋର ସାଙ୍ଗେ କାଣା ଗାଡ଼ିରେ ବସବୁ? ଯେ କାଁ ନାଇଁ ଚିରଲ ଇଟା? ନାଇଁ ଚିରମି କାଇଲେ, ହୋ? କାଁ ବୋଲି ଲେଖା ହେଇଥିଲା ଯେ? କଥା ମାନେ ଲେଖା ହେଇଥିଲା କାଁ? କାଁ ବୋଲି? ହେ ପିଲା ତ ମାନ୍ୟରେ ମତେ ମାଇ ବୋଲସନ୍। ହଁ। ଆର୍ କାଁ ବୋଲି ମତେ ଲେଖିଥିଲେ ଜାନିଛ? କାଁ ବୋଲି? ମାଇ ଗୋ, ହଁ। ମୁଇଁ ତମକୁ ଭଲ ପାଉଛେଁ। ଆର୍ I love you ବୋଲି ଲେଖିଥିଲେ ଜାନିଛ? ଏ ମା, ହେଟା ତ ଚୁନୁରୁଥିଲା ଅନ୍ଧାର ରାତ। ବୋଲେ? ତୁମେ ବି ଆରେ ପଟେ ଲେଖି ଦେଇଥିତ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହ ଗୋ ଭଞ୍ଜା, ସେମ୍ ଟୁ you ବୋଲି ଲେଖି। ଏ ମାଇ କା ଜାନିଛେ? ଏ ମା ରାଧିକା ବଇଲେ ପଡ଼ାରେ ଦୂତୀ, ଆର୍ ଦେଖି ତୋର ଗୀତି ଲାଗଇ ଭୀତି। ଏ ମା ରାଧିକା ବଇଲେ ପଡ଼ାରେ ଦୂତୀ, ଆର୍ ଦେଖି ତୋର ଗୀତି ଲାଗଇ ଭୀତି, ଲାଗଇ ଭୀତି। ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପ୍ରୀତି କରି ଅଗଲିଆ ନାରୀ ବୋଲି ଗିଲା ପାଷାଣ। ସେ ତ ରଖି ଗଲା କଥା ବୋଇଲା ପତିକା ଦୂତୀ କା ଲୋ ଦୂତୀ କା। ଭାଇ କାଇ ପର ପିରତି ବିଷ ମତେ ଦୂତୀ କା। ଆରେ ଯା ଯା ରେ ଦୂତୀ କହୁଁ ନୀତି ରେ, ଆର୍ ମୁହଁ ତ ସରମାଇ। ଏ ମା, ଯେନ୍ ମାଝି ସରମ ନାଇଁ ଥିବା, ଏତ୍କି ଲୁକ ବାକ ଭିତରକେ ଆଏବା, ମୋର ପରା ସରମ ନାଇଁ ନ ଦେଖ, ମଶାର ମୁହାଁ। ଇଟା ଏଡ଼କିଟା ଅଛେ। ହଏ, ସରମ। କାଣା? ନାଇଁ ନ, ନାହେଲେ ଏନ୍ତା କୁଟନୀ କବାର୍ ମାନେ କରତେ କାଁ? ହଏ, ଇଟା ଆମର ଲକ୍ଷ୍ମୀ ବେପାର ରେ ବହୁତ। ଲକ୍ଷ୍ମୀ ବେପାର ବହୁତ ରେ। କଲକା କେନ୍ କାମ ନାଇଁ ମିଲଲା ତମକୁ? ମାର୍ ସାତ୍, ଚୁମରୁଛ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। କେନ୍ତା କରମି? କେନ୍ତା ହେବା? ଆରେ ଯା ଯା ରେ ଦୂତୀ କହୁଁ ନୀତି ରେ ମୁହଁ ତ ସରମ ନାଇଁ। ଆରେ ଯା ଯା ରେ ଦୂତୀ କହୁଁ ନୀତି ରେ ମୁହଁ ତ ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଭୟ ଖାଇ ଦୂତୀ ଲୋ ତୁହି ଜାଣିବୁ କାହିଁ। ମକଲିଓ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଜଗି ଯିବ ହେବ ସୁଖ ଅଳ୍ପ ଆୟୁଷ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଏ କାଲୁହା। ଆର୍ ସେ ଜଗି ଯିବ ହେବ ସୁଖ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନ ରେ ଗୃହେ ତ ରଖେ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ମତେ ହେନ୍ତା ଡରାବ ନାଇଁ, ମୁଇଁ ଡରି ମରସି। ସତୀ କେଡ଼େ ମଣି, ବଛାଇ ଦୁତିଲ ତୁଇ ଜାଣିବୁ କାହିଁ? ମାମୁଁ ଗୋ, କେନ୍ତା କେନ୍ତାଟା ମାନେ ଆଉଛନ୍ ଯେ କିଏ ଜାନିଛେ। କେନ୍ତା କେନ୍ତାଟା ବୋଲେ ଯାର୍ ଯୁଡ଼ି ସେ। ହାଁ? ମୁଇଁ କା କେନ୍ ଠେଙ୍ଗ ଠେଙ୍ଗୁଆ ପିଲା ନିକେ କଥା ହେଇଯିମି କାରେ ବହୁ? ହାଁ? ମୋର୍ ଯୁଡ଼ି ମୁଇଁ ନା ଗୋ। ସେଥର କେନ୍ତା ମୁଇଁ ମଲା ମଲାଟା ଜିତିନି ଯେ। ହେଲେ ଇତାକର ଟିକେ ଚନ୍ଦା ହେଇଗଲେ ନ କାନ? ଆଗ ମତେ ହେତାସ, ଆର୍ ମୁଇଁ ବି ତମକୁ ଯେ ହେତାଲା, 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 ହେତାଲା ମିତା ଲାଗ୍ସି। ହେତେ ହେତେ କରି ଖଟୁ ହିଟି ପଡ଼ସି ବୋଲ ରାତିରେ। ହେନ୍ତା ନାଇଁ ସେ, ଆର୍ ପତି ହିଁ ଗତି, ପତି ସଦ୍ଗତି ରେ, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ, ପତି ଧର୍ମ ଦେବତା। ଯାହାର ଯୋଗ ଯେନ୍ଠାନେ ଥିବ ରେ, ରଖବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଗି ନ ମାଲେ କେ ବିପିନ ବିଚାରୀ। ଆରେ ତୁ ଅନ୍ୟଥା ହେଲେ ଦୁତି କାଳ ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଅନୀତି ଲମ୍ପଟି ଦୁତିର ତୁଇ ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି ଖାଇ ଦୁତିର ତୁଇ ଜାଣିବୁ କାହିଁ? ମକର ଲୋ, ଗୁଟେ ପୁତ୍ର ପିଲା ଯେନ୍ କହିଛନ୍ ଏନ୍ତା ଏନ୍ତା ବୋଲି କରି, ଗୋଟେ ଫୋନ୍ ଲେଖେ। କେ ମାଗୋ, କେ ମାଗୋ? ମୋର ଗୋ ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, କେନ୍ତା ହେବା? ମୋର ଡିବ୍ରି ଜାଲି, ମୋର ଲଣ୍ଠନ ଜାଲି, ନାଇଁ କଣ? ଇ ବହୁଟୁରି ପରେ ଖାଲି ତାର ଘର ତାକେ ସେବା କରଛେ ଗୋ। ମୋର ସେବା କରି ତାର ମୁନୁଷ ରହେଲା ପାଖେ, ଇ ବହୁ ରହେଲା ପାଖେ। କାହାକେ ସେବା କରସ ଲୋ? ଏ, କାହାକେ ସେବା କରସ? ଓଏ, ଆମର ନିନି ଦାଦାର ଫଟୋ ନାଇଁ ନ। ହେ, ତାକ ନିନି ଦାଦା ଥୁତନା ନାଇଁ ନ। ତାକ ନିନି ଦାଦା ଫଟୁ। ହେ, ଫଟୁ କେ, ଫଟୁ, ଫଟୁ ପରେ ସେବା କରଛେ। ଫଟୁ। ସେବା କଲେ କାଁ କରବୁ? ଛୁଆ ନାଇଁ କି ପିଲା ନାଇଁ, ଚାରିଟାକେ ଦେଖିଲେ, ଏ, ତୋର ଛୁଆର କିଟା ହେଲାନ କାଁ ରେ? ଇଟାକେ ବୋଲୁଥିବା, ଏ, ତୋର ଛୁଆର କିଟା ହେଲାନ କାଁ ରେ? ବୋଲୁଥିବା, ଆର୍ ପରର ଛୁଆକେ ଆବରି କରି ଧରଥିବା। କିଏ ଆବରି କରି ଧରଲା? ହେ, ତମ ନନୀ। ଆମର ନନୀ ଧରଲେ ଯେ ଦିନେ କାଁ ହେଇଗଲା? ହେ ଦିନେ ତମର ଛୁଆର ଚୁନା ନାଇଁ ଛାଡ଼ବାର, ଦେଖ ତ ଛୁଆ ଉଠ ବସ, ଉଠ ବସ ହଉଛେ, ହେ ଆଡ଼େ ଦେଖ। ଯେ ଆମର ନନୀ କାଁ କଲେ ହେଟା? ତମ ନନୀ ଟଣେଇଟା। ଏ ମା କା ଜାଣିଛେ, ଆମର ନନୀ ପରେ ଟଣେଇଟା। ଟଣେଇଟା। କାଁ ଆଜି? ଏ, ମା ହାତ ଲାଗି ମତେ ସୁତେଇ ଦେଲାନ ରେ। ତମକୁ ଫେର କାଁ କରୁଛନ୍ ଗୋ? ମତେ ଡେଲି ଡେଲି, ଡେଲି ଡେଲି ବେଲବୁଡ଼ାକେ, ବେଲବୁଡ଼ାକେ ଆସିକେ ଚୁହୁଛେ। କେନ୍ତା କରି ଚୁହୁଛନ୍? ପାଖକେ ଆଉଛନ୍ କି ସୁତା ଲମଉଛନ୍? ନାଇଁ, ସୁତା ସୁତି ଯଦି ଲମେଇଥିତା ବୋଲେ ମୁଟା ସୁଟା ହେତି। ପୁରା ଡାଇରେକ୍ଟ ଚୁହି ଦଉଛେ। ଏ ମା, ହେ ବହୁଟୁରି ଖଟି ନାଇଁ ଯିବା ଟଣେଇ କାମ ଶିଖିଲାନ। ହଁ। ଆର୍ ଖଟି ଗଲେ କେନ୍ତା କରବା? ହେ ଡାକ ବୁଜା ହେବା। ଗାଁ ଲୁକେ ଖାଇଦେବା। ଆରେ ବହୁଟୁରି 100ଟା ଘରଟା କଲେ ବି ଅସତୀ ନାଇଁ। ହଁ, ଆମେ ପରମା ଅଛି ବୁଝି ଆପି ରଖିଆ କଙ୍କଡ଼ା ଖୁଲା ପରଦୁଷ୍ଟି ଆମର ମୁନଷା ତମେ ଯଦି ଅଛ, ଆର୍ ତମର ମା କିନା ଏନ୍ତା ବୋଲି କହୁଛନ୍, ତୁମେ ନାଇଁ ଥିଲା ବେଲେ ଆର୍ କାଣା ନାଇଁ, କାଣା ନାଇଁ କରୁଥିବେ। ଏ ମା, ନାଇଁ ଥିଲା ବେଲକେ ୱାନ୍, ଟୁ, ଥ୍ରୀ, ମୋର୍ ଘର ତାର ଧର୍ମ ଅଲ୍ ଇଣ୍ଡିଆ ଫ୍ରି। ମାଝି ଗୁଟେ ହେଇଥିବୁ, ମାଝି ଗୁଟେ ହେଇଥିବୁ, ନିଜର ମୁନଷ ଗୁଟେ ଆତେ ନାଇଁ ରଖି ପାରୁଥିବୁ ନା ଗୋ? ହଁ, ମୋରଟା ବି ଥ୍ରୀ। ହଲେ ବହୁଟୁରି, ମୁନୁଷ ରଖଲେ ମାଝିକେ ଚଲସି। ଆର୍ ମାଝି ମାନେ ଆତେ ରଖବ ବୋଇଲେ ମୁନୁଷ ମାନକୁ କାଁ କରବ? ଭାତ ରନ୍ଧେଇ କରବ କାଁ, ତେଲ ମକେଇ କରବ? ମାଝିକେ ବି ମୁଇଁ ରଖସି। ଆର୍ ମୋର୍ ମାଝି ବି ମତେ ରଖସି। ତୁଇ ଆତେ ରଖା ରୁଖି ଆସ। ନାଇଁ ସେ। ଆଜିକାଲି ଦୁନିଆରେ, ଆଜିକାଲି ମୁନୁଷ ମାନକୁ ଆତେ ରଖଲୁ ତ ରଖଲୁ, ନାହେଲେ ଦାନ୍ତ ଦେଖାଉଥିବୁ। କାଁ କଲା ଜି? ଆରେ ବହୁଟୁରି, ନିଜକେ ଦେଖ, ନିଜେ ଭଲ୍ ଅଛୁ, ସଂସାର ଭଲ୍ ଅଛେ, ଆର୍ ସଂସାରକେ ଦେଖିକିରି ଚଲଲୁ, ପଟେ ପଟେ ରେଟେ ରେଟେ, ପଟେ ପଟେ ରେଟେ ରେଟେ, ଭୁକେ ମରବୁ ଉଦା କପଡ଼ା ପେଟେ ଦେଇକିରି ଶୋଇବୁ। କହିଦେ, କହିଦେ। ଆର ପିରତିକେ ନିନ୍ଦା କରୁଛ କେନ୍ତା? କେନ୍ତା ଛେଡ଼? କାଇ, କାଇ? ଇ ବହୁଟୁରିକେ ହେତି ଲାଗି ଛୁଆ ପିଲା ନାଇଁ ହେବାର ଗୋ। ହାଁ? କଲ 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 ହେସନ ମାଝି ଗୁଟେ ହେଇକିରି। କେନ୍ତା ହେବା? ନାଇଁ କହନେ ହେବାର, କେନ୍ତା ଗୁଟେ ବର୍ଷେ ଖଟି ଯାଇଥିଲୁ, ମତେ ଦୁଇଟା ହେଲାନ, ହେଲେ ତାକେ ନାଇଁ ହେତେ। ହଁ, ଗୁଟେ ବର୍ଷେ ଦୁଇଟା। ଗୁଟେ ବର୍ଷେ ଦୁଇଟା ବୋଲଛେ। ହଏ ଗୋ। 3 ବରଷ, 3 ବରଷ ହେଲା ଇଟା। ହଁ। କାହାକେ? 2 ବର୍ଷକେ ଦୁଇଟା। ଦୁଇଟା, ଇଟା 3 ନମ୍ବର ଲୁଡିଂ କରିଛେ। ହେ କଥା ନାଇଁ କହି, ଟଣେଇ ଲାଗି ଯାଏସନ୍। ହାଁ? ଟଣେଇ ଲାଗି ଯାଏସନ୍। ତାକ ନିନି ବେ ଟଣେଇ। ଆଲୋ ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା ଲୋ? ଇ କାନ ଧରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଓହୋ। ମାମୁଁ ଗୋ। ଦେଖ, ମୋର ଆଡ଼େ 20 ଟଙ୍କି। ହଁ। ମୋର ମକରକେ ଟିକେ ଲୁଭେ ହେସନ୍। ହଁ, କଥା କହୁଛୁ। ଆମର ଆଡ଼େ ଯିବ ଗା ବୁଲି। ଉଲକିଟେ ହଉଛେଁ। ମତେ ହେତାସ ଗାଁ ଗୋ। ହଁ, ମାମୁଁ ଗାଁ। ଏଡ଼େ ବଡ଼ ସଂସାରେ କେନ୍ତା କେନ୍ତା ଲୋକ୍ କେନ୍ତା କେନ୍ତା କାମ କରୁଛନ୍। କାଁ କରୁଛନ୍? ଇ ବହୁକେ ନାଇଁ ରୁଚଉଛେ ଗୋ। ହଁ। ଆଲୋ ବ୍ୟାସଦେବ ଇନ ଜ୍ଞାନୀ ଲୋ, ଭାଇ ବୋହୁ ରମ୍ବିଲେ ପୁଣି ମା, ଭାଇ ବୋହୁ ହରିଲେ ପୁଣି। ଇ ବ୍ୟାସଦେବ ଇନ ଜ୍ଞାନୀ ଲୋ, ଭାଇ ବୋହୁ ରମ୍ବିଲେ ପୁଣି ମା, ଭାଇ ବୋହୁ ହରିଲେ ପୁଣି। ପଣ୍ଡିତ ରହିଲେ ପ୍ରକଟ ହୋଇଲେ, ପ୍ରକଟ ହୋଇଲେ, ପ୍ରକଟ। ଇ ମହାଭାରତର ଅଟେ ବାରତା ଲୋ, କାନ ଧରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାନ ଧରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଦେଖଲ, ଏହେଦେ ଜନା ପଡଲା ମୋର୍ ମକର କେନ୍ତା ସତୀ କି ଅସତୀ ଯେ। ଆଁ? ଇ ବହୁ ଟୁରି ପରେ ଫେର୍ ସତୀ ସାବିତ୍ରୀ ଦେଖେଇ ହଉଛେ, ଯାହାକେ ଦେଖଲେ ଲୁଭେ ମରୁଛେ ଆର୍। ମାମୁଁ ଗୋ। ଆମରଟା ଆମର୍ ଆଡ଼େ ଆଇବେ ନ ଅଟୋମେଟିକ୍। ହେନ୍ତା ନାଇଁ ମାମୁଁ ଗୋ। ଆଲା ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାବର ସାଙ୍ଗେ ରମଣ କଲା, ସେଟା ଚଲଲା। ଆର୍ ତୁମେ କାଁ ହେ ପିଲାନକେ ଗଲେ ନାଇଁ ଚଲୁଛେ? ଆରେ ଦୋତରା, ମାଏ ପରେ ଦୋତରା, କାହିଁ? ଏଡ଼େ ବଡ଼ ସଂସାରେ ପାଞ୍ଚ ପାଞ୍ଚଟା ପତି, ପାଞ୍ଚ ପାଞ୍ଚଟା ଘଇତା କରଛନ୍, ହେଲେ ବି ସତରେ ଅଛେ। କିଏ ଯେ କହେବ ନା, ତଣ୍ଟି ଚିପି ଭାଇ ଖାଇ। କେନ୍ତା କରି ତୋର ଘଇତା ତୋତେ ରଖିଛେ ଯେ ମୁଇଁ ଧନ୍ୟବାଦ ଦଉଛେ ଏ ବହୁକେ। ମା ପର ଯାତ୍ରୀକେ, ହେଁ? କେନ୍ତା କରି ରଖିଛେ ଗୋ? ଇ ମାଇକିନା ଟୁକେଲ ମାନେ, ହେ, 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 ଦାନ୍ତ ଦେଖଉଥିସନ୍। ମା ପର ଯାତ୍ରୀ ଘର କରି ଆଇଛେ ପରା ଇ ବହୁ। କିଏ କିଏ ଜାନିଛ ତ? କିଏ? ଆଲୋ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଇ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀରେ ଗଣନା ଭାରତର କଥା। ଏ ମୋର୍ ସତୀରେ ଗଣନା ଭାରତର କଥା। ଆର୍ ମନେ ଭାବୁଥିବୁ କୁଆଁର ଲେଖା। ଏ ତୁମେ ମନେ ହେତୁଥିବ କୁଆଁର ଲେଖାରେ। କାନ ଧରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ପିଲାକେ ବାଉନୁଛ, ଚାଲ ଦେଖବ କସି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, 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 କିଛି ଖାଲା। ହଏ, କୁଚି କୁଚି ଖାଲେ ଟଣ୍ଟି ନାଇଁ ଅଲଛେ। ହେତେ ଲାଗି ତ ବନେ ଟିକେ କୁଚି ଦେବୁ ବୋଲେ। ଛି, ଛି, ହେନ୍ତା ନାଇଁ। ପିଲାର ଘରକେ ଚାଲ, ପିଲାର ଅସୁବିଧା କିଛି ନାଇଁ ନ। କେତେ କେତେ ଜମି, କେତେ କେତେ ବାଡ଼ି, କେତେ କେତେ ଧନ ସମ୍ପତ୍ତି ଅଛେ। ପିଲାର ଘରକେ ଗଲ ବେଲେ ହଗିଥିବେ ଖାଉଥିବେ, ହଗୁଥିବେ। ଏ, ସେଟା ଅଛେ ବୋ। ଲାଟ୍ରିନ୍ ବାଥରୁମ୍ ସବୁ ସୁବିଧା ଅଛେ ବୋଲଛେ। ଲାଟ୍ରିନ୍ ବାଥରୁମ୍ ସବୁ ସୁବିଧା ଅଛେ ରେ ମା। ହଗି ଦେବୁ, ଖାଇ ଦେବୁ, ଖାଇ ଦେବୁ, ହଗି ଦେବୁ, ହଗି ଦେବୁ, ଖାଇ ଦେବୁ। ଛି, ଛି, ଏ ଘରୁ ବଟାକେ ନେଇ ବାହାର କରେଇ ଦିଏ। ହଁ। ଚାଲ ଯିମା, ଚାଲ। ନେଇ ଯାଅ ଆମେ। ଦେଖ ଭାଇ, ଇଟା ଶିର ଲକ୍ଷ୍ମୀ ଗୁଡ଼େ ଠେଲଉଛ। ଆଜ୍ ନି ହେଲେ କାଲ୍ ପସ୍ତାବ, ଇ ଦୁତିର କଥା ମନେ ହେତାବ। ହେଲେ ଯାଇଥିଲେ ଭଲ ହେଇଥାନ୍ତା। ନାଇଁ ଚୁଲି, କାଁ କରବ? କାଁ କରେ? ସେ ବାବୁ ଘରକୁ ଯ କହିଦେବ ବୋଲେ ମକର। ହଁ। ସେ ପିଲା, ହଁ, ଆଇବେ, ତମର ମାଇ ପରେ ଆସି ପାରନୁ ଗୋ ବାବୁ। ହଁ। ତମେ ନିଜେ ଯ ବୋଲବ। ମାମୁ, ହେତି ଲାଗି କଥାରେ କହସନ୍, ଆଜିକାଲି ଯେକୌଣସି କାମ କରବୁ, ନିରାଶା ନାଇଁ ହେବୁ। ହେତି ଲାଗି ନିରାଶା ନାଇଁ ହେବା। ଇ ସତୀର ବାରି ଆଡ଼େ ଘର ଆର୍ ସତୀକେ ବହୁ ଚୁଲା ଚୁର। କେନ୍ତା ଯେ ଘରକେ କହି ପଠାଲେ ଦେଖ। ଆଜକା ଆସବେ କି କାଲକା? ହେନ୍ତା ଯେନ୍ ଉସତ ହଉଛ, ଯେନ୍ ଆଜି ତ ଆସବେ, ଆସବେ। ହଁ। କାଁ ହେଲା କହି ପଠାଲି ଜାନିଛ? କାଁ କାଜେ? ମତେ ମାଇଁ ବୋଲବାର କେନ୍ତା ଏନ୍ତା କଥା ମାନେ ଲେଖିଛନ୍ ଯେ ଆର୍ କହିଛନ୍ ଯେ, ହଁ। ଆଇଲେ ଦେଖ ନ ଦୁହି କାନକେ ଧର୍ମି ଆର୍ ପଚାମି ନ ପୁରା। ଏ, ନାଇଁ ପଚାବ, କଞ୍ଚା ରଖିଦେବ 4 ଦିନ ପରେ। ନାଲେ ସେର୍ କେଟି ଯିବା, ସେର୍ କେଟି ଯାଏସି। ସତ୍ କଥା। ଗରମରେ ଝାଲ ଦେଇ କରି। ହଁ। ହଁ, ଯେନ୍ ଗରମ ହେଲା, ଯ କହିଦେବ ଯ। ମାମୁ, ନାଇଁ ପଦକେ ବ୍ରହ୍ମ ବ୍ରହ୍ମା ସରିଣୀ ଆମେ ବୁଝାଲେ ଆର୍ କେନେ ବୁଝବେ? ଚାଲ୍ ଯିମା, ଆ। ଆଲୋ ଦୂତୀ କା ବଇଲେ ଯାଉଛି ମୁଇଁ, ମୋର ବର ସଜନୀ ମାନିଲ ନାଇଁ। କେ ମା, ଶୁଣି ରାଧିକାର ଦେଲେ ଉତ୍ତର। ହେ ଗଲା ବାଟେ ତତେ ମାରୁଛ କରମ ଘିଚିବା ବୁଢ଼ା ଘୁଡ଼ାର। ମାମୁଁ, ଇଟା କଥାଟେ ହେଲା ଗୋ, ହେଲା। ଉଷାସ୍ ହେବାର୍ ଖନ୍ଦେ ଭୁଇଟା ବଡ଼ା ଅସୁବିଧା ହେଲା ଇଟା। ମୁଇଁ ଇଟା ଯାଏ ତ ଗୁଡ଼ର ଫାଶୀ ବେଗକେ ନେଇଛେଁ, ମୁଇଁ ଅଲଗା ବେପାର ମୋର୍ ଥିଲା। ହେ କୃଷ୍ଣଚନ୍ଦ୍ର ଭଗବାନ ଇଥିରେ କମାବୁ, କୁଡ଼ାବୁ ବଏଲା, ଦେଲା ଶିଖେଇ ଆର୍ ବଟେଇ ଦେଲା, ମୁଇଁ କଥାବାର୍ତ୍ତା ହେଇଛେଁ। ଗଲେନୁ ଆଇବୁ, ଆଇବେ ବଏଲା। ସେ ତାର୍ ନିକେ ଆସିନି ଯା, ସେ ବଏଲା କି ମୋର୍ ସ୍ୱାମୀ, ମୋର୍ ଘତା, ମୋର୍ ଘର ସଂସାର ବୋଲି କଥାଟେ ଅଛେ ବଏଲା। ମତେ ଅପମାନ କିଏ ଦେଲା ଇଟା? ମୁଇଁ ଗାମାରେ ବି ଆର୍ ଇଟା ମୁହଁ ଦେଖେଇ ନାଇଁ ପାରେନ ମାମୁଁ। ଆଗ ମତେ ଦେଲା ଅପମାନ। ଆଗ ମରଣ ହରିଆ, ତୁଇ ବଞ୍ଚିଛୁ। ମୁଇଁ କେଡ଼େ ତରସରେ ବଞ୍ଚିଛେଁ ଜାନିଛୁ। ମତେ କେଡ଼େ ଗାପେଲ ଖାଇଦେଲା ଜାନିଛୁ। ମତେ ଦେଲା ଅପମାନ। ହେଟା କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ହେଟା କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପମାନ। କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ହେଟା କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପମାନ। ଯେନ୍ତା ପିଲାର କଥା ଟିକେ କହିଦେନି, କାଁ ବଏଲା ଜାନିଛୁ? କାଁ ବଏଲା? ଆଗ ବରିଛି ମୁଁ ଏକ ପତି। ଅନ୍ୟ ପୁରୁଷେ ମୋର ନାଇଁ ମତି ଗୋ, ଅନ୍ୟ ପୁରୁଷେ ମୋର ନାଇଁ ମତି। ଏ ବରିଛି ମୁଁ ଏକ ପତି। ଅନ୍ୟ ପୁରୁଷେ ତାର ନାଇଁ ମତି ଗୋ, ଅନ୍ୟ ପୁରୁଷେ ତାର ନାଇଁ ମତି। ଆଗ ମାମୁଁ, ଚାଲ୍ ଯିମା, କହିଦେମା, ଏନ୍ତା ଏନ୍ତା ବଏଲା ବଲବୁ, ତୁଇ ପିଲାକେ କହେବୁ। ଏ ଦେଖିଲ ଯଶୋଦା ସୁତ, ଆଗ ପଚାରିଲା ସୈଗ କି ବଇଲେ ରାଇ ଦୂତୀକେ ଗୋ। ସଖୀରେ, କିସ ଦେଲା ସମାଚାର? ସଜନୀ। ବା। କାଇଛେ ମୋର ମାଇକେ ଦିଅ। ଆଦେ ଧର, କେନେ ଧରବ? ଇନେ ଦିଅ ବଲ ଦେସି ମା ପର ଚକଲି ପିଠା ଯେନ୍ ଆଡ଼େ ଉଲ୍ଟି ଗଲେ ସେ ଆଡ଼େ ଉଲ୍ଟି ଦଉଛେ। ହଁ ଗୋ, ଇଟା ଅଟେ ଆନଲା ଜିନିଷ ବୋଲଛେ, ମୋର ମାଇକେ ଦିଅ ବୋଲେ ଦେଇଦେମି। କାଁ ହେଲା ସେ? ତୁମେ ଭଲ୍ ନାଇଁ ଗୋ ପିଲା। କେନ୍ତା? ତୁମର ମାଇ ନାଇଁ ବଏଲେ। କାଁ ବଏଲେ? ତମକୁ ବାଉନିଲେ। ମତେ ବାଉନିଲେ? ହଁ, ହେ ପିଲାର କଥା କହୁଛୁ, ରଞ୍ଚେଟେ ଅଛେ, ବୁନ୍ଦେଟେ ଅଛେ, ଟିଠେଇ ଗୁଡ଼ିଆ, ଅନକା ଗୁଡ଼ିଆ। ତାର ତ ନା ଖାଲି 13 ପତର ନଙ୍ଗଲ ହେବା ବଏଲେ। ତମ ଡୁଲିରେ ସବୁ ଯଦି ଫାନ୍ଦବେନି ବୋଲଛି। ମୁଇଁ କହନି ତ, ବହୁତ ତ ଡୁଲିରେ ସବୁ ପଛେ ଫାନ୍ଦ। ହେଲେ ବି ଚାଲବନି ଯେ କାଁ ବଏଲେ ଜାନିଛ? ଆଗ କପେ ସେ ବଇଲା ବାଲୁ ତ ଶୀର୍ଷ, ଆର୍ କାଉଁ ସେ ଜାଣିବା ଶୃଙ୍ଗାର ରସ। ଆଚ୍ଛା, ଆଚ୍ଛା। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ଆର୍ ମୁଁ ବଇଲି ବସୁଦେବ ତନଯା, ଶୁଣି ହଇଲା ମନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ସୁନା ପିଲା। ପରର ବୁଦ୍ଧି ଟିକେ ଧରସି ଗୋ। ଏ ମକର, ଯଦି ପ୍ରକୃତରେ ପିଲା କହି ପଠେଇଛନ୍, ହେ ପିଲାକେ କହିଦେବ ଆଇବେ ବୋଇଲେ, ତୁମେ ପରେ ଯିବ ଗୋ ବା। ମତେ କହିଛନ୍ ଆଇବେ ବୋଲିକି? ହଁ। ଠିକ୍ ଅଛେ, ତାହେଲେ ତୁମେ ଯାଅ, ହଁ। ଆମେ ଯାଉଛୁ। ଯ, ଯ, ବସୁଆର ମନର କଥା କେଭେ ଖାନେ ବୁଝସୁ ଗୋ। କାଁ ହେଲା? ମତେ କେତେ କଥା କହିସି ଜାନିଛ? କାଁ ବୋଇଲେ? ଏ ତୁଇ ଲମ୍ପଟିଟା, ପିଟ ପିଟାର, କାଁଟାର। ଡାଇରେକ୍ଟ କହ ତ ବୋଇଲେ ନାଇଁ ହେତା। ଆମର ଟୁଣେ ହେନ୍ତା କଥା ଆସେନି, ଆମେ କହୁ। ହଁ ଯେ, କାଁ ବୋଇଲେ? ମତେ ହେନ୍ତା ବଏଲା ବଏଲା ନାଇଁ ଖିଜିନି, ମତେ ଚୁନ୍ନିଟା ବଏଲା, ମୁଇଁ କାର କାଣା ଚୁରାସି ଜାନିଛୁ? ନାଇଁ, ନାଇଁ, ତମକୁ ଏଟା ଖେଚଡ଼େ କହିଦେଇଥିବେ। ହେଟା କାଁ ଖେଚଡ଼େ ଗୋ, ପାଞ୍ଚ ଲୁକେ କହିଦେବୁ। ହେନ୍ତା କଥାକେ ଧରସ କାଁ ଗୋ ବୁଢ଼ା ବୁଢ଼ୀ ଲୋକ୍? ଅଲଗା ମାଇ ହେଇଥିଲେ ଏଟା ଚାପିକିରି ପଲେଇଥିତା। ଏ ଧରିକି ଯ ନିଜେ। ତତେ କାମ ଦେବା, କାମ ଦେବା, ନେଇକି ଯା। ଚୁନ୍ନି ନାଇଁ ବଲବା। ଆର୍ ଚୁନ୍ନି ପହେଲା କେନ୍ କେନ୍ ଏକଲା ଦୁକଲା ଦେଖନି। ହଁ। ଯେ ବାବୁ, ଏକ୍ଚୁଆଲି ଦୁତି ବିଚୁରି ଚୁନ୍ନିଟା ନୁହେଁ ହୋ। ବଢ଼ିଆ, ଏକ ନମ୍ବର। ବାକି ଟିକେ ଲୁଭନିଟା, ତାର ଆଖିର ପତିଆ ଦେଖବୁ ତ 1.5 ହାତ ହେବା। ବୋଲେ କାଣା ଲୁଭେ ହେସି? ଯାର୍ ଅଲଗା କିଛି ନି ଚୁରି। ହଁ। ଯାର୍ ଘରେ ଭଲ୍ ତୁନ୍ ଶାଗ୍ ରାନ୍ଧିଥିସନ୍। ହଁ। ବୁପରି ଅଚିନ୍ତା ଯାଇକରି ଗୁଟେ ଗିଲାସ ବଢ଼ିଆ ନେଇକରି ଖାଉଥିବା ଘରେ। ସେଇଦିନ ତୁନ୍ ନି ରାନ୍ଧି। ଚୁନ୍ନିଟା। ତୁଇ ବନେ ପର୍ ଶୁଶାନ ହଉଛେ, ମୋର୍ ପର୍ ଶୁଶାନ ହଉ, ପର୍ ଖାଉ, ଆର୍ ଭଟା ଭଟା ସବୁଦିନ କିନ୍ଦ୍ରୁ ଥାଉ। ଶୁନି ପାଲା କାଁ ବୋଲତେ? ଶୁନି ପାଲା ବୋଲେ ମୁଇଁ ପାତଲ କାନଟା ସେ କାନୁ ଶୁନି। ତାତିର୍ ଇଫାଲେ କଥା ହେଲା, ସେଫାଲେ ଶୁନି, ଆର୍ ଡେଲି ଗାଲି ଲାଗ୍ସି ମୋର୍ ମନସନ୍ ନେ। ଏ ତ କାଁ ବୋଇଲି? କାଁ ବୋଇଲି? ଏ ଦୁତି ନୁକଟା, ଏ ଦୁତି ନୁକଟା ହେଲା ମୁଇଁ ସତରେ, ଏ ବଟେ ଦେଖ ମା, ମା ବସି, ତୋଦା। ଆର୍ ଯେନ୍ତା କି ଜାନି ଜାନି, ଗିନା ଗିନା କରି, ତୋନା ତୋନା କରି, ଗିନା ଗିନା କରି ତୁନ୍ ନେସି ନା ବୋଲି, ଆର୍ ଯଦି ନାଇଁ କହିଦେବି ରେ, ହେ ବସୁର ମୁଡ୍ ଖାମି ବଲ୍, ସକାଲ ଧର୍ମ। ବାଃ, ବାଃ, ନାଇଁ କହିଥିବି। ନାଇଁ ହେଲେ। ହେନ୍ତା ବଇନି, ଆଜି ଖାଇ ଯାଇଥିଲେ, ଭୋଜି ଖାଇ ଯାଇଥିଲେ ଯେ ଦୁତି ଘରେ, ଖାଇ ନି ପାରଲେ ଯେ ଦେଖ ତ, ଏଡ଼େ ଲୋଭନି ଦୁତି ଯେ, ଗିଲାସରେ ପନିର ଧରିକିରି ଆଇଲେ ବଇନି। ଏ, ହେ କଥା କହୁଛୁ। ଓଇ, ସରି। ଅକିରିଆ ତୋରା ଟିକେ ରାନ୍ଧିଲା। ଅକିରିଆ ହେଲା ମୁସଲା ଖେରେ କହୁଛନ୍ତି। ମୋର୍ ଘରଟା ତ ଦୁଃଖ କରି ଯାଇଛେ। ଫିର୍ ପାନେ ସୁଆର ବୋଲି ସେ ଗବା। ଆର୍ ଇ କାନିଟାକୁ ପତ୍ରେ ଯା କଠେଇକିରି ଆନିଛେ। ସେଟା ଦେଇ ତ ବହୁତ ସେ ଏକ୍ଟିଆ ଘରେ ଦେଇଛେ ଗୁଲି। ସେ କାଲି ପାରାୟଣ ଯେନ୍ କରୁଥିଲେ ବେଲାକେ ସେଟା ଘରେ ଦେଇଛେ ଗୁଲି। ସେ ଟାର୍ଗେଟ ଜଣକୁ ପେଲିବାକୁ ଦେଇଛେ ଗୁଲି। ଆର୍ ସେ ବେଲେ ପରେ ଟନାକୁ। ଏକ ନମ୍ବର। ଏକ ନମ୍ବର ବତଉଛେ ଦେଖୁଛୁ। ଆର୍ ମୋରଟା ଜାନେ, ଗିନାକେ ଗିନା, ତୋରାକେ ତୋନା। ଗିନାକେ ଗିନା ଜାନେ ମୁନଗା ଶାଗ ଦେସି। ରାଧା ମୁଇଁ ଏନ୍ତାଟା ବଇଲି ନ କାର କାର ଶୁନିଛ? ଇ ମୁନଗା ଶାଗ କେ ତମେ ତୁନ୍ ବୋଲି ଖାଏସ? ନାଇଁ, ହେ ଛତି ତୁନ୍ଟା ଖାଲି ତୁନ୍। ଆର୍ ମୁନଗା ଶାଗଟା ଶାଗ ନୁହେଁ। ତାରଟା ଶିରମୁଖ, ଆର୍ ମୋରଟା ହୁତନା। ନାଇଁ। ଏ ବା, ପଲେଇ ଆ। ମହାନ ପୁଟକି ମାହାଜି, ମହାନ ଡେଞ୍ଜର ରେ ପିଲା। ହଏ। ଖାଲି। ଡର ଆସୁଛନ୍ ଟାର୍ଗେଟର, ମୋର୍ ଘରଟାକେ ମଦ ନାଇଁ ପିଇବୁ ବନି। ହେ ବେଲବୁଡ଼ାକେ ତିନଟା ମାରିଦେଲା, ଶଙ୍ଖ ଚାବି ଦେଇଥିଲି ବାସ୍ନା ପାଇ। କେଡ଼େ ହେଇକରି ବୁଲି ଯାଇ। ହଏ, ହଏ। ଯ ଗୋ, ଶଙ୍ଖ ଚାବି ଯ। ବଡ଼ା ଶଙ୍ଖ ଚାବସି। ବାବୁରେ, ପରର ବୁଦ୍ଧି ହେଲା କୁକୁର, ନିଜର ବୁଦ୍ଧି ଠାକୁର। ଏମାନେ ନିଜେ ଯାଇଥିଲେ କେତେବେଲେ ପହଞ୍ଚି ସାରତାନ। ଅଯଥା ଦୁତିକେ ଡାକିକିରି ଆମର ସବୁ ସମୟ ବି ବରବାଦ, ଟଙ୍କା ସୁନା ବି ବରବାଦ। ଖର୍ଚ୍ଚା।